भैया, एक फोटो खींच देना, एक खींच देना उनका। डलिया लेके जाते वहाँ मंदिर। ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ସେ ଥିବ। ତ ଫ୍ରେଣ୍ଡ, ମୁଇଁ ମହାକାଲ ମନ୍ଦିର ଯାଇଥିଲି, ଯେନ୍ଟାକି ମୁଇଁ ଭିଡ଼ିଓ ଅପଲୋଡ଼ କରି ହିଁ ଥିଲି, ସେଟା ମୋର୍ କପିରାଇଟ୍ ପଲେଇ ଆସ୍ଲା। ତ ମ୍ୟୁଜିକ୍ ଲାଗି ବୋଲିକରି ସବୁ ପ୍ରୋବ୍ଲେମ୍ ଦେଖାଯିସି। ତ ମୁଇଁ ଫିର୍ ସେ ସେ ଭିଡ଼ିଓକେ ଅପଲୋଡ଼ କର୍ମି। ତ ଦେଖମା ଭିଡ଼ିଓରେ। ଅଲରେଡ଼ି ତ ମୁଇଁ ସେ ଭିଡ଼ିଓକେ ଅପଲୋଡ଼ କରି ସାରିଥିଲି, ବଟ୍ ଫିର୍ ସେ ସେ ଭିଡ଼ିଓକେ ମୁଇଁ ଅପଲୋଡ଼ କର୍ମି। କପିରାଇଟ୍ କ୍ଲେମ୍ ଲାଗି ବୋଲିକରି ମତେ ଭିଡ଼ିଓ ଡିଲିଟ୍ କରବାର୍କେ ପଡ଼ଲା, ତ ମୁଇଁ ଭିଡ଼ିଓକେ ଡିଲିଟ୍ କରିଦେଇଥିଲି। ତ ଫିର୍ ସେ ମୁଇଁ ସେ ଭିଡ଼ିଓ ଅପଲୋଡ଼ କର୍ମି। ସୋ ଫ୍ରେଣ୍ଡ, ମୁଇଁ ବାହାରି ଗଲି ବାବାଙ୍କର ଦର୍ଶନ କରି, ଯେନ୍ଟା ଅଛେ ଆମର୍ ଝାରସୁଗୁଡ଼ା ବାଘଡିହିନେ। ଆଉ ମୁଇଁ ବସିଛେଁ ବସ୍ ତି, ଯେନ୍ ଦେଖି ପାରୁଥିବ ଅଛେଁ ମୁଇଁ ଧନୁପାଲିନେ। ଇନୁ ଯିମି ମୁଇଁ ସିଧା ସମ୍ବଲପୁର ବସ୍ ଷ୍ଟାଣ୍ଡ, ଯେନ୍ଟା ଅଛେ ଆମର୍ ଅଇଁଠାପାଲିନେ। ଇଟା ମୁଇଁ ବସିଛେଁ ବସ୍ ତି, ଦେଖି ପାରୁଥିବ ସମସ୍ତେ। ପୂଜା ସାମାନ ଧରିକରି ମୁଇଁ ଗୁଟେ ସିଟ୍ ନେ ବସିଛେଁ। ଇହାଦେ ଆଇଲେ ଜନେ, ସେଥିର୍ ଲାଗି ମୁଇଁ ମୋର୍ ପୂଜା ସାମାନ କରିଦେଲି ସାଇଡ୍ ଆର୍ ରଖିଦେଲି ମୋର୍ ସାଙ୍ଗେ। ଇନୁ ସିଧା ପଲେଇ ଗଲି ମୁଇଁ ସମ୍ବଲପୁର ବସ୍ ଷ୍ଟାଣ୍ଡ। ମୁଇଁ ସେନୁ ପଲେଇ ଗଲି ନେପାଲି। ତାର୍ ପରେ ଗଲି ମୁଇଁ ଝାରସୁଗୁଡ଼ା ଷ୍ଟେସନ୍, ଯେନ୍ଟା କି ଦେଖି ପାରୁଥିବ ପଲେଇ ଆସ୍ଲି ଇହାଦେ ଝାରସୁଗୁଡ଼ା ବସ୍ ଷ୍ଟାଣ୍ଡ। ଇନୁ ମୁଇଁ ତାର୍ ପରେ ଧର୍ମି ସ୍କୁଟି, ତାର୍ ପରେ ଯିମି ମହାକାଲ ଦର୍ଶନ କରି। ଇଟା ରାସ୍ତା ମାନେ ଦେଖି ପାରୁଥିବ, ରାସ୍ତା ଏନ୍ତା ଅଛେ, ଯେନ୍ଟା କି ଆମର୍ ବାଗଡି ଯିବାର ରାସ୍ତା ଏ। ଇନୁ ମୁଇଁ ସ୍କୁଟିରେ ଟିକେ ଅଟକି ଦେଲି, ତାର୍ ପରେ ଫିର୍ ଗଲି। ତ ଫ୍ରେଣ୍ଡ, ଇନୁ ଗଲା ବେଲେ ମତେ କାନ୍ ପୁଡ଼ାବାର୍କେ ମନ୍ ଲାଗଲା ଦେଖିକରି, ତ ଉତରି ଦେଲି, ଇନୁ ଟିକେ ଅଟକି ଦେଲି, ତାର୍ ପରେ ଗଲି ମୁଇଁ କାନ୍ ପୁଡ଼ାଲି, ଯେନ୍ଟା ଭିଡ଼ିଓ ମୁଇଁ କରି ନାଇଁ ପାରଲି। ତ ନେକ୍ସଟ ଭିଡ଼ିଓରେ ଫିର୍ କାନ୍ ପୁଡ଼ାବାର୍ ଅଛେ, ତ ସେଠି ଦେଖାମା କି ମୁଇଁ କାନ୍ କେନ୍ତା ପୁଡ଼ାଲି। ତ ଫିର୍ ବାହାରି ଗଲୁ ଆମେ ମହାକାଲ ମନ୍ଦିର ଯିବାର୍ ଲାଗି। ଇଟା ତାର୍ ରାସ୍ତା ଏ। ସୋ ଫ୍ରେଣ୍ଡ, ଇଟା ଆମର୍ ଝାରସୁଗୁଡ଼ା ବାଗଡି ରାସ୍ତା, ଯେନ୍ଟା କି ଆମର୍ ମହାକାଲ ଯିବାର ରାସ୍ତା। ତାର୍ ପରେ ଇଟା ପଲେଇ ଗଲୁ ଆମେ ମନ୍ଦିର୍ କେ। ଏଣ୍ଡ ଫାଇନାଲି ପହଞ୍ଚି ଗଲି ମହାକାଲ ମନ୍ଦିର୍ କେ। ତ ଫ୍ରେଣ୍ଡ, ଇନ ରଖିଦେଲୁ ସ୍କୁଟି, ତାର୍ ପରେ ଧୀରେ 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 ଚାଲିଗଲୁ ଆମେ ମହାକାଲ ମନ୍ଦିର ରାସ୍ତାରେ। ଏଣ୍ଡ ଫାଇନାଲି ପହଞ୍ଚି ଗଲୁ ମହାକାଲ ମନ୍ଦିର ଗେଟ୍ ନିକେ। ପୂଜା ସାମାନ ଧଇଲୁ, ତାର୍ ପରେ ଗଲୁ ଇଟା ଆମେ ମନ୍ଦିର ଭିତରକେ। ସାମନାରେ ଦେଖି ପାରୁଥିବ, ଇଟା ଗୁଟେ ମନ୍ଦିର, ଯେନ୍ଟା କି ଅଛନ୍ ଇନ ମା କାଳୀ ଆଉ ମା ଦୁର୍ଗା। ତାର୍ ପରେ ଇଟା ଆଗକେ ଗଲେ ଆମର୍, ତାର୍ ପରେ ଅଛନ୍ ଇଟା ଆଗକେ ଆମର୍ ମହାଦେବ ବାବା, ଯେନ୍ଟା କି ମୁଇଁ ଘରୁ ଏତେ ଦୂରକେ ଆସିଛେଁ ଦର୍ଶନ କରି। ତ ଦେଖି ପାରୁଥିବ ସମସ୍ତେ, ଇଟା ଆମର୍ ଶିବ ଭଗବାନଙ୍କର ଜାଗା, ଯେନ ପାଏସନ୍ ଇନ ପୂଜା। ଇଟା ଦେଖ, ଏନ୍ତା ପୂଜା ହେସି ଇନ, ଜାଗା ଅଛେ ଏନ୍ତା। ତାର୍ ପରେ ପଲେଇ ଆଇଲି ମୁଇଁ ଭିତରର୍ ପୂଜା କରି କରି ବାହାରକେ ପୂଜା କରବାର୍ ଲାଗି। ଆଉ ଶିବଙ୍କର ପୂଜା କରି ସାରିଲା ବାଦ୍ ମୁଡ଼ିଆ ମୁଡ଼ି ମାରି କରି ପୂଜା ସାରିଦେଲି। ତାର୍ ପରେ ମୁଇଁ ଉପରକେ ପଲେଇ ଗଲି। ଉପରର୍ ଭିଉ ଦେଖବାର୍ ଲାଗି ହେବା, ଉପରକେ ଚଢ଼ବାର୍କେ ପଡ଼ବା, ଯେନ୍ଟା କି ଉପରୁ ଦେଖବ ତଲକେ ଭିଉ କେନ୍ତା ଅଛେ। ତ ମୁଇଁ ପଲେଇ ଗଲି ଉପରକେ ତଲର୍ ଭିଉ ଦେଖବାର୍ ଲାଗି। ଉପରକେ ଚଢ଼ଲି, ଦେଖ ଏଟା ସାଇଡ୍ ସାଇଡ୍ ନେ ଏନ୍ତା ଭଗବାନ ଅଛନ୍। ପଲେଇ ଗଲି ଉପରକେ। ତାର୍ ପରେ ତଲକେ ଦେଖିଲି ଭିଉ। ବହୁତ ବଢ଼ିଆ ଲାଗଲା ଦେଖିକରି। ତାର୍ ପରେ ଟିକେ ଇନୁ ମୁଇଁ ଭିଡ଼ିଓ କରି ପକାଲି। ପୂଜା ପାଠ ସାରିକରି ସିଧା ପଲେଇ ଆଇଲି ତଲକେ, ଇଟା ବାହାରି ଗଲି ମୁଇଁ ଘରକେ ଯିବାର୍ ଲାଗି। ତାର୍ ପରେ ସାଇଡ୍ ନେ ସେ ଆମର୍ ମା କାଲି ମା ଥିଲେ ଆଉ ଦୁର୍ଗା ମା ଥିଲେ, ତାର୍ ଦର୍ଶନ ନାଇଁ କରିଥାଇ। ତ ଫିର୍ ପଲେଇ ଆସଲି ମୁଇଁ ଇନ ଦର୍ଶନ କରବାର୍ ଲାଗି। ଦର୍ଶନ କରି ସାରଲା ବାଦ୍ ପଲେଇ ଆସଲି ମୁଇଁ ବାହାରକେ। ବାହାରୁ ଇଟା ପଲେଇ ଗଲି ସିଧା ପୁରା ବାହାରକେ, ଯେନ୍ଟା କି ମୁଇଁ ଫାଷ୍ଟ ଆସିଥିଲି। ତ ଇନୁ ଚାଲି ଚାଲି ଗଲି, ଆମର୍ ଗୁପଚୁପ୍ ଠେଲା ଗୁଟେ। ଗୁପଚୁପ୍ ଠେଲାନୁ ମୁଇଁ ପାନି ତ ବାଲା ଖାଏନି ଗୁପଚୁପ୍, ତ ମଗେଇ ପକାଲି ମିଠା ବାଲା ଗୁପଚୁପ୍। ସେନୁ ମୁଇଁ ଖାଇସାଇଲି। ତାର୍ ପରେ ଦୁଇଟା ସ୍ପ୍ରାଇଟ୍ ଆନଲି। ସ୍ପ୍ରାଇଟ୍ ପିଇ ସାରଲା ପରେ ବାହାରି ଗଲି ଘରକେ। ପଛଆଡ଼େ ବସି ବସି କାଁ କରମି କହିଲି, ଭିଡିଓ ଟିକେ ବନାସି କଲି ଆଉ ଭିଡିଓ ଟିକେ ଟିକେ ବନେଇ ପକଉଥିଲି। ମନ୍ ଲାଗୁଥିଲା ସ୍କୁଟି ଚଲାବାର୍ ଲାଗି। ତ ରୋଡ୍ ପର୍ ଜାଗା ଥିଲା ଆଉ ମୁଇଁ ସ୍କୁଟି ଚଲେଇ ଜାନେ ନାଇଁ। ତାର୍ ପରେ ଆଗକେ ଗଲୁ, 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 ଗଲୁ। ରାସ୍ତାରେ ପଡଲା ଗୁଟେ ବଡ଼୍ ବ୍ରିଜଟେ, ଯେନ୍ଟା କି ଦେଖବାର୍ ଲାଗି ମତେ ଲାଗୁଥିଲା ମଠ୍। ଇନୁ ଅଟକି କରି ତାର୍ ପରେ ମୁଇଁ ସିଧା ଚଲାଲି ସ୍କୁଟି। ଯଦି ସମସ୍ତଙ୍କୁ ମୋର୍ ଭିଡିଓ ଭଲ୍ ଲାଗିଛେ ଆଉ ଏନ୍ତା ଏନ୍ତା ଭିଡିଓ ଦେଖବାର୍ କେ ଯଦି ସମସ୍ତେ ଚାହୁଁଛନ୍, ତ ମୋର୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାର୍ କେବେ ନାଇଁ ଭୁଲବେ। ତ ଫିର୍ ମିଲମା ନେକ୍ସଟ ଭିଡିଓ ଥି। ବାଏ ବାଏ।